ତ ଇଟା ମୁଇଁ କାଣା ରାନ୍ଧୁଛେଁ ବୋଲି ଭାବୁଛ କେଁ? ତ ଚଲ ଦେଖାମି କାଣା ରାନ୍ଧୁଛେଁ ଯେ। ତ ହେଲୋ, ହାଏ, ଜୁହାର ସବକେ। ତ ଆଜିର୍ ବ୍ଲଗ୍‌ଟା ମୁଇଁ ରନ୍ଧା ବଢ଼ା ନୁ ଷ୍ଟାର୍ଟ କରୁଛେଁ। ତ ଆଜିକା ବନାମା ଆମେ ବାଇଗନ୍ ଝୋଲ୍। ତ ଚଲ ଦେଖାମି କେନ୍ତା ବାଇଗନ୍ ଝୋଲ୍ ବନାମି ଯେ। ଅଧା ଇଟା କାଟି ସାରିଦେଲିନ। ତ ଚଲ, କାଟି କୁଟା କରି ରାନ୍ଧଲା ବେଲେ ଦେଖାମି। ତ ମା ଇଟା ନେଇକରି ଆସି ଯାଇଛନ୍ ସରକେନ୍ ଶାଗ୍, ଆମର୍ ଖେତ୍ ନ ହେଇଥିଲା ଯେ, ତ ଇଟା ବି ରାନ୍ଧବି। ତ ପହେଲା ତ ବାଇଗନ୍ ବନାବି। ତ ବାଇଗନ୍ ବନାବାର୍ ଲାଗି ଇଟା ପୁରା ସାଦା ସିମ୍ପଲ୍ ବନଉଛେଁ। ସେର୍ସୋ ମିର୍ଚାକେ ଇଟା ଦେଇଦେଲି। ଆଜି ସିଗିଡ଼ି ଥି ରାନ୍ଧୁଛୁଁ। ଏଟା ବାଇଗନ୍‌କେ କାଟି କରି ଧୁଇ ଧୁଆ କରି ରଖିଦେଇଛେଁ। ଏଖେନ୍ ଦେଇଦେବି ଏଥି ଆଉ ଘାଣ୍ଟି ଦେବି ଟିକେ। ସେନୁ ନୁନ୍ ଆଉ ହଲ୍ଦି ଟିକେ ହିଁ ଜଷ୍ଟ ଦେଇଛେଁ। ଆଉ ଟମାଟର୍ ଯୁଡ଼େ କରିକିନା ହେନ୍ତି କରି ସାଦା ସିମ୍ପଲ୍ ହି ଆଜି ବନେଇଛେଁ। ମସଲା ନି ଦେଇନ। ମସଲା କେତେ ଖାଇବ କହି ମସଲା ନି ଦେଇନ, ଏନ୍ତି ହି ଖାଇ ମନ୍ ଲାଗୁଥିଲା ଆଜିକା। ତ ଏନେ ଟମାଟର୍ ଦୁଇଟା କାଟି କରି ଦେଇଦେଲି। ସେନୁ ପୁଟଲ୍ ବି ଭାଜ୍‌ବି, ଏଥି ପୁଟଲ୍ ଭାଜି ପକାବି କାଟିକିନା। ତ ଇଟା ଫିର୍ ଆମର୍ ଚୁହ୍ଲାଟା ଖପିଗଲା, ତ ଫିର୍ ମୁଇଁ ପଲେଇ ଆଇଲି ଆମର୍ ଗ୍ୟାସ୍ ନିକେ ରାନ୍ଧବାର୍ ଲାଗି। ଗ୍ୟାସ୍ ଥି ସେନୁ ରାନ୍ଧଲି। ଇଟା ଟମାଟର୍ ସବୁ ଦେଇକିନା ବିଲେଇ ଦଉଛେଁ। ଫିର୍ ଡୁଆ ଥି ବି ଟିକେ ବିଲେଇ ଦେଲି, କାଏଁଯେକି ଭଲ୍‌ସେ ନି ବିଲୁଥିଲା ବେଲେ ଫିର୍ ପାଏନ୍ ଦେଇଦେଲି। ଏନୁ ଗ୍ୟାସ୍‌ର ଫ୍ଲେମ୍ ବଢ଼େଇକିନା ତାକେ ଡବକବାର୍ ଲାଗି ଛାଡ଼ିଦେଲି। ସେନୁ ଫିର୍ ମୁଇଁ ପଲେଇ ଗଲି କାରି ପତର୍ ଟିକେ ଆନବାର୍ ଲାଗି। ଜଷ୍ଟ ସେଟାକେ ଧୁଇକିନା ଦେଇଦେଲି ତାର୍ ଉପରେ ଉପରେ, କାଏଁଯେକି ଏନ୍ତା ଦେଲେ ଟିକେ ଭଲ୍ ଲାଗ୍‌ସି, ଟେଷ୍ଟ ଆଏସି। ହେଥିର୍ ଲାଗି ଦେଲି, ଭାଜିକିନା ବି ଦେଇଥିଲେ ହେଇଥିତା ଯେ ହେନ୍ତା ଦେଲି। ଆଉ ଇଟା ପୁଟଲ୍ ଭାଜବାର୍ କେ ଫିର୍ ରେଡ଼ି ହେଇଗଲି। ଇଟା ପୁଟଲ୍ ଭାଜବାର୍ ଲାଗି ମିର୍ଚା ଦେଇଦେଲି ଶୁଖାଟା, ଜିରା, ସେର୍ସୋ ଦେଇଦେଲି ଆଉ ଇଟା ଭାଜି ଦଉଛେଁ, ମସଲା ଦେଇକିନା ଭାଜିଥିଲି। ଆଉ ଇଟା ଫ୍ରେଶ୍ ହେଇକିନା ଖାଏବାର୍ କେ ବସିଗଲି। ବାଇଗନ୍ ଝୋଲ୍, ସରକେନ୍ ଶାଗ୍ ଆଉ ପୁଟଲ୍ ଭଜା କରି ଇଟା ଖାଇ ବସିଛେଁ। ତ ଖାଇ ଖୁଆ ସାରିକିନା ଫିର୍ ମୁଇଁ ପଲେଇ ଗଲି। ତ ଇଟା ମୁଇଁ ଫିର୍ ପଲେଇ ଯାଉଛେଁ ପାର୍ସଲ୍ ଆନବାର୍ ଲାଗି। ପାର୍ସଲ୍ ଆଇଛେ ତ ହେଥିର୍ ଲାଗି ପଇସା ନେଇକିନା ଇଟା। ଆଉ ଏନ୍ତା ଅଛେ ଆମର୍ ଘର୍ ବାହାରର୍ ରାସ୍ତାଟା, ଇଆଡ଼େ ପଟ୍ ପାଖେ ଅଛେ ଆମର୍ ଘରଟା। ଆଉ ଏନ୍ତା କିଛି ଭିଉ ଅଛେ। ଇଟା ନଲକୁଆଁ, ଇନକେ ପାଏନ୍ ନେଇ ଆଏସୁଁ ଆମେ। ଆଉ ଇଟା ରୋଡ୍ ଏ, ମେନ୍ ରୋଡ୍, ଇଆଡ଼େ ଗାଡ଼ି ଘୋଡ଼ା ଆନା ଜାନା କରସି। କଞ୍ଚା ରୋଡ୍ ଏ ଇଟା ଆମର୍, ଯେନ୍ଟା ପଡ଼ାକେ ଆଏସି ଆମର୍ ଗାଁର। ତ ମୁଇଁ ଫେର୍ ପଲେଇ ଗଲି ହେଟା ପାର୍ସଲ୍ ନେଇକିନା ଇଟା ରିଟର୍ନ ଯାଉଛେଁ ଘରକେ। ବାଟେ ଆଇଲା ବେଲେ ତିନିଟା ହଂସ ମିଲିଗଲେ। ଭାବୁଥିଲି କଥାବାର୍ତ୍ତା ଲାଗବି କହି ଯେ ଉଡ଼ି ଉଡ଼ି ପଲେଇ ଗଲେ ତିନିଟା, ତୋର୍ ସାଙ୍ଗେ ଆମେ କଥା ନି ଲାଗୁଁ କହିକି। ତ ଇଟା ମୁଇଁ ଘର୍ ଆସିଗଲି ଆଉ ପାର୍ସଲ୍ ଖୋଲୁଛେଁ। ତ ଦେଖ, ଏଇଥି ଆଇଛେ କମରବନ୍ଦ, ଏନ୍ତା କିଛି ଅଛେ। ମତେ ତ ଭଲ୍ ଲାଗଲା ବୋଲି ଅର୍ଡର କଲି। ଆଉ ଇଟା କାଏଁଯେ ଘିନିଛେଁ ଯେ ପଛେ ବତାମି। ତ କିଛି ଏନ୍ତା ପାଗ୍ କରିଛେ ଆମର୍ ଆଡ଼େ, ଏଖେନ୍ ପାଏନ୍ ବର୍ଷବା ପୁରା ନି କହନ। ତ ଆଜିର୍ ଲାଗି ଏତେ ନ ହିଁ ଏ, ଭିଡିଓ ଇନୁ ଏଣ୍ଡ କରୁଛେଁ, କାଏଁଯେକି ବର୍ଷା ହେବା ପରେ ଆମର୍ ଆଡ଼େ ଲାଇନ୍ ପଲେଇ ଯାଇସି। ଆଉ ସବୁ ମୋବାଇଲର ଚାର୍ଜ ବଚେଇକିନା ଚଲାବାର୍ କେ ପଡ଼୍ସି। ଇଟା ବୋରିଂ ଲାଗୁଥିଲା ବେଲେ ଇଟା ପଠଉଛେଁ ଚୁଟକି ଆଉ।